ସର୍ବେ ମୋହନ୍ତି କୃଷ୍ଣ ମାୟାରେ ଯେ ଛାଡ଼ିଣ ଗୃହ ବ୍ୟାପାର। ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଦେଖି ହରଷ ଆନନ୍ଦ କୁମର ଦୂତିକାକୁ। ଦୂତୀ। ହୋଇକି ବାପଧନ କଲା କାହ୍ନୁ। ହୋଇକି ଦୂତୀ ସଜନୀ। ବାବୁ ଗୋ, କାହା ସାରାତି ଡାକ ଦେଲ ବୋଲୁଛେ? ଏ ଧନ। ଆଁ? ମୁଇଁ ଆଜି ହୟ ଗୋ। ବଡ଼ା ବିପଦରେ ପଡ଼ିଯାଇଛି। ମା ଗୋ, କା ବିପଦରେ ପଡ଼ିଛ ଯେ? ତମେ ଯଦି ମତେ ନାଇଁ ସାହାଯ୍ୟ କଲେ, ଆଁ? ମୁଇଁ ଭାସି ଯିମି ରେ ସୁନା। ତୁଇ ନା ସାହା ଭରସା ରେ ମା। ମା, ତୋତେ ଫେର କାଁ ହେଲା? ମତେ ଘିଚି ନଉଛେ। ଆଁ? ସଖା, ଦୂତୀ ଯଦି ଆମକୁ ସାହାଯ୍ୟ ନାଇଁ କଲେ, ଭାସି ଯିମା ରେ ଭାଇ। ଯେ କାଁ ହେଲା ଯେ ଗୋ? ଆଗୋ, ଆଁ? ଶୁଣ ମନ ଧ୍ୟାନ ଦେଇ। ହଁ, ହଁ। ଆରେ ଦୂତିକା ଗୋ, ଆରେ ଦୂତିକା ଗୋ, ମତେ ଆନିଦେ ରାଧା ଚନ୍ଦ୍ରମା। ଆଗୋ ମାମୁ, ଇ ପିଲାର କଥା ଶୁଣୁଛ? ଆଁ? ଇ ମୋର୍ କରି ଲାଇନ୍ ବେଲକୁ ଦେଖି ଦେଖ ତ ମତେ ସେ ଆଗୋ ସ୍ୱର୍ଗର ଚାନ୍ଦ ବୋଲି ଆନିଦେ ବୋଲବାଟା। ଆରେ ଦୂତିକା ଗୋ, ମତେ ଆନିଦେ ରାଧା ଚନ୍ଦ୍ରମା। ଆରେ ଯମୁନା କୂଳରେ ଯାହା ଦେଖିଛେ ଯେ। କାଣା ଦେଖିଛ ଯେ ଗୋ? ଆରେ ଯମୁନା କୂଳରେ ଯାହା ଦେଖିଛେ ଯେ। ଇ ପିଲା ବି ଦେଖିଥିବା, ଆଗୋ କାଣା ଦେଖିଛେ ଜାନିଛ? ଆଗୋ। ମା ଗୋ, ଇ ପିଲା ତ ଯାଇଥିଲା ଯମୁନା କୂଳରେ, ସବୁ ଦେଇଛେ, ଫରି ରହିଛେ। ଆରେ ଯମୁନା କୂଳରେ ଯାହା ଦେଖିଛେ ଯେ। ସତେ କାଁ? କହେଲେ ନି ସରେ ତାର ଗୁଣ ସୀମା। ଆରେ ଦୂତିକା ଗୋ, ମତେ ଆନିଦେ ରାଧା ଚନ୍ଦ୍ରମା। ବାବୁରେ, ଆଜି ଦୂତୀକେ କହିଦେମା। ଏ ଧନ। ଦୂତିକା ଗୋ। ଦୂତିକା ଗୋ, ମତେ ଆନିଦେ ରାଧା ଚନ୍ଦ୍ରମା। ଯମୁନା କୂଳରେ ଯାହା ଦେଖିଛେ ଯେ। ଯମୁନା କୂଳରେ ଯାହା ଦେଖିଛେ ଯେ। ବାବୁ, ଯମୁନା କୂଲେ ଯେନ୍ ଦେଖିଦେଇଛେ। କହେଲେ ନି ସରେ ତାର ଗୁଣ ସୀମା। ଦୂତିକା ଗୋ, ମତେ ଆନିଦେ ରାଧା ଚନ୍ଦ୍ରମା। ଦୂତୀ ଗୋ। ବାବୁ ଗୋ। ଆଗୋ ଦୂତୀ। ଆଁ? ସେ କିଏ ଜାଣିଛ କେଁ? କିଏ ଗୋ? ସେ କିଏ ଜାଣିଛ କେଁ? ହଁ। ସେ କିଏ ଜାଣିଛ କେଁ? କିଏ ଗୋ? ଆରେ ସେ ଜୀବ ମୁଇଁ ପରମ। ରହ ତ। କାଁ ବୋଇଲ, କାଁ ବୋଇଲ? ଆଗୋ ସେ ଜୀବ ମୁଇଁ ପରମ। ଆର୍ ମୁଇଁ ସେ କାଁ? ତମେ ଖୁଜୁରି ଖୁଜେ ହଉଛ। ହଏ, ମୁଇଁ କାଣା ବୋଲୁଛନ୍? ଆଗୋ, କାଁ ହେଲା? ତୁମେ ଖୁଜୁରି, ଖୁଜୁରି। ମୁଇଁ ନାଇଁ ଯା। ଏ ପିଲା। ସଖା ହୋ, ଆହୋ ସଖା। ଯାଦୁ ବଲ ବଲ କଥା କହୁଛ ରେ ଗାଡ଼ି ଛୁଆ। ଆଜି 12 ବଜେରୁ ଆସୁ ଯେ ବନ୍ଧା ପୁଡ଼ି ପୁଡ଼ି ଗାଧନି ଯେ କାଁ କରବ? ଏ ପିଲା। ବ୍ଲିଚିଂ ପାଉଡର ଛିଟି ଖୁସରି ହେଇଛେ। ଲୋକ୍ ଠିକ୍ କହେସନ୍। ଆରେ ଗୁଟେ ନାରୀର କଥା ଆର୍ ଗୁଟେ ନାରୀର ଆଗେ ଯଦି କହେବୁ, ସେ ନାରୀ କେଭେ ନାଇଁ ସହେ। ଆଁ? ଆଗୋ ଶୁଣୁଛ କି ନି? କହ ତ। ଆରେ ସେ ଜୀବ ମୁଇଁ ପରମ। ଏ ନୁହେଁ ମୋର୍ ଭିନ୍ନ ଭିନ୍ନ ଗୋ। ନୁହେଁ ମୋର୍ ଭିନ୍ନ ଭିନ୍ନ। ସେ ଯିବ ହେଲେ। ହଏ ଗୋ। ମୁଇଁ ପରମୁ। ହଁ। ତମର ଭେଜାକେ ଟିକେ ଢୁକ। ଓଗୋ, ହୁଡ଼ା ହୁଡ଼ି କରୁଛନ୍ କାଁ? ମା, ସେଟା କାଣା? ଆରେ ରାଧା କୃଷ୍ଣ ଗୀତ ଗାଇଲେ ପୁଣ୍ୟ ପାଏମା ଗୋ ଦୂତୀ, ପୁଣ୍ୟ ପାଏମା। ଓ ଦୂତୀ କାକା, ମତେ ଆନିଦେ ରାଧା ଚନ୍ଦ୍ରମା। ସେ ମୋର୍ ମାଇକେ ଆନିଦେବ ବୋଲେ ମୁଇଁ ତମକୁ ଡାକିଛେଁ। ସେ ମୋର୍ ସୁନ୍ଦରୀକେ। ମାମୁଁ ଗୋ, ଇ ନିଶା ରାତି ତାର ସେ ରାଧା ମାଇକେ ମନେ କବାଡ଼ି ତ ପିଲା ଡାକିଛେ ଯେ। ଆଁ? ହଗୋ। ଆଗୋ କାକୁଡ଼ା, ତମକୁ କେନ୍ତା କେନ୍ତା ଲାଗୁଛେ କି ନି ବୋଲୁଛେ? କାଁ ବଏଲ? ତମକୁ କେନ୍ତା କେନ୍ତା ଲାଗୁଛେ କି ନି ଗୋ? ଆଗୋ! ତମକୁ ତ ମୁଇଁ ଡାକିଛେଁ, ମୋର୍ ମାଇକେ ଆନିଦେବ। ତମକୁ ଲାଜ ସରମ କରବାଟା ନାଇଁ ନ କାଁ ବୋଲୁଛେ? ଲାଜ ଲାଗୁଥିଲା ଆରେ ନିକା, ରେ ମା। ମା, କେନ୍ ଦିନୁ ନି ଡାକିଥିଲେ ମୁଇଁ ହଁ କରିଥିତି, ଯାଇଥିତି। ଲାଜ ମା, ଇ ରାତି 12 ବଜେ ଡାକବା କିଏ ଯିବା? ସଖା, ଆମର୍ ମାଇକେ ତମେ ଆନିଦିଅ, ଆର୍ କିଛି ନାଇଁ କୁହ। ଆଁ? ମୋର୍ ମାଇକେ ଆନିଦେବ ବୋଲେ ତମକୁ ଡାକିଛେଁ। ମୁଇଁ ନାଇଁ ଯାଇପାରେ। ଫେର୍ ଲାଜ ସରମ କେଉଛ ତମେ? ଆମେ ନାଇଁ ଯାଉଁ ବଏଲୁ। ଆଗୋ, ଆରେ ବିନ ମେଘେ କା ବରସୁଥିସୁ ପାନି ରେ ଦୂତୀ ବୁଢ଼ୀ ରେ, ମୋର୍ ସୂର୍ପନାଖୀ, ଏ ମୋର୍ ନମ୍ ନାଖୀ, ଏ ମୋର୍ ଢମକ ନାଖୀ, ଏ ଗୋରିଆ ରୂପରେ ବାଜିଗଲା ଗିନି। ଆଗୋ, ଏ ଦେଖ ତ, ଜାନ୍ତା ଧନେ ମୁଠେ ହେବା। ଆରେ, ଇଏ ଫେର୍ ମତେ କହୁଛ। ଶେଷଦେବକେ ହେ 50 ବର୍ଷ ବି ଦେଖୁଥିବ, ଏନ୍ତା ଥିବା। ହଏ, ଯେନ୍ତା କରିଥିଲେ ମୁଠେ ହେବେ ଆର୍ କି ନ। ଆଗୋ, ମୋର୍ କଥା ବୁଦା ମାନି ଦୂତୀ ଯିବ ରାଧାରପୁର। ହଗୋ, ରାଧା, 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 ରାଧା ବୋଲୁଛ ଯେ। ହେ ରାଧା କାଏଁ ବେଶୀ ସୁନ୍ଦରୀ ଅଛେ? ଆଗୋ। ଆଁ? ମୋର୍ କଥା ବୁଦା ମାନି ଦୂତୀ ଯିବ ରାଧାରପୁର। ଆରେ ଭାପିରତି ଅଛେ ବୋଲି ନାଇଁ କରବ ପର। ଆରେ ବିନ ମେଘେ କେ, ଆରେ ବିନ ମେଘେ କେ ବରସିଥିସୁ ପାନି ଗୋ ନମନାକି ରେ ମୋର୍ ଦୂତୀ ବୁଢ଼ୀ, ଗୋରିଆ ରୂପରେ ବାଜିଗଲା ଗିନି। ଆଗୋ, ଆଗୋ, ଆଗୋ ମାମୁଁ, ଇ ଗୋବର ଫେର୍ ବାହାନୁଛେ ଗୁକେ। ଆଏଁ? ଗୋବର ଦେଖ ତ ବାହାନୁଛେ ଗୁକେ। ସତେ କାଁ? ଆରେ ବିନ ମେଘେ କେ, ଆରେ, ଆରେ, ଆରେ। ବିନ ମେଘେ କେ ବରସୁଥିସୁ ପାନି ରେ ଦୂତୀ ନନି, ଗୋରିଆ ରୂପରେ ବାଜିଗଲା ଗିନି। ବିନ ମେଘେ କେ ବରସୁଥିସୁ ପାନି ରେ ଦୂତୀ ନନି, ଗୋରିଆ ରୂପରେ ବାଜିଗଲା ଗିନି। ଏ, ଗୁଡ଼ା ଗୁଡ଼ା ଖୁଦ୍ କାଟା। ଏ, ଗୁଡ଼ା ଗୁଡ଼ା ଖୁଦ୍ କାଟା। ଓଏ ଗୋ। କାବି ସାଙ୍ଗେ କୋବରା ସାଙ୍ଗ। ପିଲାକେ ଦେଖିଲି ବନ୍ଧା ତ। ସତେ ଗୋ। ଲାଲ ଗମଛା ଖଣ୍ଡା ତ। ହଁ। ଖୁଚି ଦେଇଥିଲା ହେ କାନା କାହା ଗୁଲା ଫୁର କାନା ତ। ଉରୁର ଗମ, ଗରୁର ଗମ, କଦମ ଗଛର ବୟସୀ। ଏ, ମନ କଲେ କା ଗୌର ପିଲା। ଗୀତ ପଦେ ପଦେ ଗାଏ। ଇ ପିଲାର କଥା ଶୁନିକରି ମୋର୍ ସବୁ ଖୁଲି ଖୁଲା ଯାଉଛେ। ହଏ ଗୋ। ବଫୁଆ ନାଇଁ ନ। କାଁ କରମି ପିଲା? ଆହା। ଆଗୋ। ଆଗୋ, ଦୁତି ବୁଢ଼ୀ କିନି ଗୋ। ହଏ। ବୁଢ଼ା ବୁଢ଼ା ଲୋକ୍। ଖୁଲି ଖୁଲା ଯାଉଛେ। ସତ ଗୋ। ହେଲେ ମୋର୍ କଥାକେ ଟିକେ ବୁଝ। କହ, କହ। ଆଗୋ। ଆଁ? କାଣା ହେଇଛେ ଜାଣିଛ କା? କାଣା ହେଇଛେ ଗୋ? ବାବୁରେ, ସେନେ ଫେର୍ କାଁ ବୋଲୁଛନ୍? ଆରେ ରାଧା ମନୁଆର ସୁନ୍ଦରୀ କାଁ ବୋଲୁଛନ୍? ଆଗୋ, ଆସ, ଖୁଚି ଦେ ରେ ମା, କାମ ଚଲା। କାମ ଚଲା ରେ ପୁତା। ଏ ମା, ବାବୁରେ, ରାଧା କିଏ ଯେ କହେମା, ଏ ଲହରୀ ଲତା ମୋର୍, ଇ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ହଁ, ଭିଡ଼ି ହ। ହଁ। ଏ ଗଜ ମୁକୁତା ମୋର୍ ପ୍ରେମର କଥା ଗୋ, ମାନି ଯ ଦୂତୀ ସଜନୀ। ଟିକେ ବୁଝ, ଏ ଧନ। ଆରେ ଲହରୀ ଲତା ମୋର୍ ଭିତିରି କଥା ଗୋ, ମାନି ଯ ଦୂତୀ ସଜନୀ। ସତେ ଯେ ତପି ତ୍ରେତା ଯୁଗେ ଗୋପୀ ଗୋ, ଦ୍ୱାପର ଯୁଗେ ଗୋପୀ। ଆଗୋ, ତୋର ପିନ୍ଧନା ଏ ତୋର ବନ୍ଧନା ଲୁଗା ଖୁଲି ଗଲାନ। କହ ତ କହ। ଛି। ଦୂତୀ ବୁଢ଼ୀ, ଭଲସେ ଲଗେଇକିରି ଆସବ। ଆଗୋ। ଚାଲ। ଆଗୋ, ସତ୍ୟ ଯେ ତପି ତ୍ରେତା ଯୁଗେ ଗୋପୀ ଗୋ, ଦ୍ୱାପର ଯୁଗେ ଗୋପୀ। ସେ ତ ଭକ୍ତ ଶିରୋମଣି ଗୋ ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଆର୍ କାଣା ହେଇଥିଲା ଜାନିଛ? କାଣା ହେଇଥିଲା ଗୋ? ଆରେ ଯେତେବେଲେ ହଁ, ହଁ। ଆରେ ଯେତେବେଲେ ବୃଷଭାନୁ ରାଜା ଘରନେ ହଏ। ରାଧା ଜନ୍ମ ହିଁ ରହିଥିଲେ। ହଁ ଯେ, କାଣା ହେଲା? ସେତେବେଲେ କାଣା ଘଟିଥିଲା ମା ମାନେ ଗୋ ଶୁଣ। ସେତେବେଲେ ରାଧା ଯେତେବେଲେ ବୃଷଭାନୁ ରାଜା ଘରନେ ଜନ୍ମ ହେଇଥିଲେ, ଆରେ ସେତେବେଲେ କାଣା ଘଟିଥିଲା? ଶୁଣ ଗୋ। ହଁ, ହଁ। ନାଇଁ ବୁଝି ସୁଝି କରି କଥା କହେସ। କହ ତ। ବାବୁରେ, ଆରେ 3 ଦିନ 3 ରାତ ରାଧା ଆଖି ନାଇଁ ଦେଖି। ରାଧାର ପରେ ଆଖି ବି ଚିପା ଥିଲା। କୃଷ୍ଣ ଗଲାକେ ଯା ଦେଖିଛନ୍। ଛି, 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 ଛି। ଆଗୋ! ଆଗୋ! ତମକୁ କେନ୍ତା ଲାଗୁଛେ କି? ନିଜେ କହୁଛ, ନିଜେ ବେଦନା ପଡ଼ିଛ ଯେ। ଆରେ ଶୁଣ। ଦେଖ ତ କେନ୍ତା ପଡ଼ିଛେ। କିପରି ଭାବ ଭକ୍ତିକେ ବୁଝ ଗୋ। ହଁ? 3 ଦିନ 3 ରାତ ରାଧା ଆଖି ନାଇଁ ଦେଖି। ହଁ? କୃଷ୍ଣ ଗଲାକେ ଯେ ରାଧା ଆଖି ଦେଖିଛନ୍। ଶୁଣ। ହଁ। ଆରେ ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚାନ୍ଦ। ଏ ଭାଇ, ଇ ଗୋପୀମାନେ ଯଦି ତାରା ହେବେ କିନି, ରାଧା ହେବେ ପୂର୍ଣ୍ଣଚାନ୍ଦ। ବୁଝ ଟିକେ। ହଁ? ଯେତେ ଭକ୍ତ ଭାବ ଅତୁଟ ସମ୍ପର୍କ ଗୋ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ଗୀତେ ରାମ କହି ଭାବେ ବାନ୍ଧି ହୋଇ ଗୋ ରାଧା ପାଦ ଧ୍ୟାଇ। ଆରେ ବୁଝିଲା ଯେ ମିଠା, ଯେ ବୁଝିଛେ ସେ ନ ଚାଖିଛେ। ଧନ୍ୟ ସେ ଭାନୁ ନନ୍ଦିନୀ ଗୋ ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର୍ ଇ ଭିତିରି କଥା ଗୋ, ଜାନି ତ ଦୂତୀ ସଜନୀ। ଭାବ ଭକ୍ତି। ହଁ, ହଁ। ତମେ ଯଅ, ମୋର୍ ମାଇକେ ଆନିଦେବ। ମାମୁଁ ଗୋ, ଯିବାଟା ଯିମୁ। ହଁ। ହେଲେ ତମକୁ ପ୍ରଶ୍ନଟେ ପଚରାମି। ଯଦି କହିଦେବ, ବୋଇଲେ ଯିମି। କାଣା ପଚରାବ? କାଣା? ଆମକୁ ଯାହା ପଚରୁ ନା ଆଗୋ। ପ୍ରଶ୍ନ। ଓହୋ, ଡାଉଟ କରୁଛ? ହଁ। ପଚର। ଡାଉଟ କ୍ଲିୟର କର। ମା ତମେ କାଣା ଗୋ? ପଚର। ମାମୁଁ ଗୋ, ପଚରା ମାନେ କାଁ? ଆଗୋ, ସାନନ୍ଦର ପୁତ୍ରା। ପଚର ଗୋ। ବାବୁ ଗୋ, କାଲି ତ ଆମକୁ ଏକେ ସାଙ୍ଗେ ଚାରଟା କି ପାଞ୍ଚଟା ଲେଜିଥିଲି। ଆମେ ଆଜି ସୁଝାମା। ମାମୁଁ ଗୋ, ଧାନ। ତୁମେ ଶୁଣ ଶୁଣ ଦୀନବନ୍ଧୁ, ମୋର୍ କୁଞ୍ଜ ବିହାରୀ। ଶୁଣ ଶୁଣ ଦୀନବନ୍ଧୁ, ମୋର୍ କୁଞ୍ଜ ବିହାରୀ। ପ୍ରଶ୍ନ ଏକ ପଚାରିବି, କହିବ ବିସ୍ତାରି। ବାବୁ ଗୋ, କାଣା କହେବ ଜାନିଛ କାଁ? କାଣା ଗୋ? ମାମୁଁ ଗୋ, ଆଗୋ ସୃଷ୍ଟିର ଆୟୁଷ କେତେ? କହିବ ବୁଝାଇ। କେତେ ଅଛି, କେତେ ସରି ଯାଇଛି ଗୋ ମୁରାରୀ। ବାବୁ ଗୋ, ସୃଷ୍ଟିର ଆୟୁଷ କେତେ, କେତେ ଅଛେ, କେତେ ସରିଛେ, କେନ୍ ସମୟ ଚାଲିଛେ କହେବ। ଆର୍ କାଣା କହେବ ଜାନିଛ? ଇଟା ଗୁଟେ ପ୍ରଶ୍ନ ଯେ କରୁଛ। ନା ବୋ ଭାଇ, ଆରେ ମଣିଷମାନଙ୍କର ସିନା ଆୟୁଷ ଅଛେ, ପଶୁ ଜନ୍ତୁଙ୍କର ଆୟୁଷ ଅଛେ, ଇ ସୃଷ୍ଟିର ବି ଆୟୁଷ ଅଛେ। ମାମୁଁ ଗୋ, ଜଣେକ ଆୟୁଷ ନାଇଁ ଥିବାର ତ, ଜଣେ ଯେନ୍ତା ନାଇଁ ବଞ୍ଚି ପାରେ, ହେନ୍ତା ଇ ସୃଷ୍ଟିର ବି ଆୟୁଷ ନାଇଁ ଥିଲେ, ଇ ସୃଷ୍ଟି ନାଇଁ ଚଲତା। ଆୟୁଷ ଅଛେ ବୋଲି ସୃଷ୍ଟି ଚାଲିଛେ। ସୃଷ୍ଟିର ଆୟୁଷ କେତେ, କେତେ ସରିଛେ, କେତେ ଅଛେ, କେନ୍ ସମୟ ଚାଲିଛେ। ଆର୍ କାଣା କହେବେ ଜାନିଛ? ଆଗ ପୁରାଣ ପ୍ରମାଣ ଦେବ। ହେ ଦୀନ ବାନ୍ଧବ, ପୃଷ୍ଠାରେ କହିବ ଗେଲା, ଶୁଣିବେ ଏଇ ସନ୍ଥ ନର। ମାମୁଁ ଗୋ, ଇଟା ତ କହେବେ, ଆର୍ କାଣା କହେବେ ଜାନିଛ? ଏଛିନ୍ ହେ କାନର କୁଣ୍ଡଲ ଦୁଇଟା ଖୁଲବ ଆର୍ ପଲାବ ଗହଣା ଗୁଟା କରି। ମାମୁଁ ଗୋ, କାଣା ଜାନିଛ କାଁ? ମାମୁଁ ଗୋ, ଆଗ ବାଲ୍ୟ ବିବାହ ଗେଲା, କାହିଁ ପାଇ ପୁଣ ରାଧା ଚନ୍ଦ୍ର ସୁନ ସଖା, ତୋରେ ପ୍ରମାଣ। ବାବୁ ଗୋ, ଓ ଗୋ। ରାଧା ଚନ୍ଦ୍ର ସେନା ବାଲ୍ୟ ବିବାହ କାହିଁ ପାଇ ପୁଣ, ରାଧା ଚନ୍ଦ୍ର ସେନା ସାକ୍ଷାତ ପ୍ରମାଣ। ଇଟା କହେବ। ଆର୍ କାଣା କହେବେ? ବାଲ୍ୟ ବିବାହ କାଣା କରାଯାଏସି କହେବ। ପିଲା, କେତେଟା ପଚରଉଛନ୍ ବୋ? ଆମକୁ କେନ୍ତା କରିଥିଲ ଜଙ୍ଗଲ ଭିତର ଦେଖି କରି? ଆଜି ଦେଖୁନ ଆମର ତର୍କ। ଠିକ୍ ଅଛେ, କହ। ମାମୁଁ ଗୋ, ଆର୍ କାଣା କହେବେ ଜାନିଛ? ରାଧାକେ ତ ଆନି ଦେବ ଯେ ବୋଲୁଛ। ରାଧାକେ ତ ବଲସ ମାଇ, ମାଇ ସାଙ୍ଗେ ପିରତି କାଇଁ ଗୋ, ମାଇ ସାଙ୍ଗେ ପିରତି କାଇଁ। ରାଧାକେ ତ ବଲସ ମାଇ, ମାଇ ସାଙ୍ଗେ ପିରତି କାଇଁ ଗୋ, ମାଇ ସାଙ୍ଗେ ପିରତି କାଇଁ। ମାମୁଁ ଗୋ, ଆ ମାଇ ଭଣଜା ଭାବ କିମନ୍ତେ ମାଧବ। କହ ଗୋ। ବାବୁ ଗୋ, ଏ ପିଲା, ମାଇ ଭଣଜାର ଭାବ କେବେ ହେଇଥିଲା ଯେ ତୁମେ ମାଇକେ, ତୁମେ ପରା ଭଗବାନ, ଭଗବାନ ପରା ତୁମେ। ହାଁ? ଇଏ ଯଦି କୃଷ୍ଣ ଭଗବାନ ହେଇକରି ଯଦି ତାକର ମାଇକେ ଭଲ ପାଇବେ ବୋଲେ, ଏଇ କଲି ଯୁଗରେ ଏଇ ମନୁଷ୍ୟ ମାନେ କେନ୍ତା କରବେ? ଦିନର ଦୁଇ ପହର ତାକର ମାଇ ମାନକୁ ଦବଡ଼େଇ ଦବଡ଼େଇ ଭଲ ପାଇବେ। ଆଁ? ମାଇ ଭଣଜାର ଭାବ କେନ୍ତା କରି ହେଇଥିଲା ଯେ କହେବ? ବାବାକେ ତ ମାଇ ବଲସ, ପିରତି କଲେ କରସ। ଆରେ ଯାର ନାମ ମୁଖତି ପସରା, ସେ କେନେ କରେ କାହାର ପରଦାରା? ଯାହା ନାଁ ଧରି ଋଷି ମୁନି ତପସ୍ୟା କରି ଭବ ସଂସାର ତରି ଯାଇଛନ୍, ସେ କାହାର କ୍ଷତି କରିପାରେ? ଶୁଣ। କହ, କହ। ଆରେ ଯାର ନାମ ମୁଖତି ପସରା, ମୋର ନଗରୀ ହୀରା, ନଗରୀ ହୀରା। ସେ କି କରି, ସେ କି କରି ପାରେ ପରର ଦାରା? ଆହା। ଆରେ ମାଇ ବୋଲୁଛ, ରାଧା ମାଇ ବୋଲୁଛ। ଫେର୍ ପିରତି କେନ୍ତା କରୁଛ? ସାଙ୍ଗେ ପିରତି କରୁଛନ୍। ଆରେ ଶୁଣ। କହ, କହ। ମା ପର କେରଚି। ଆଗୋ, ଚୋହରେଇ ନାଇଁ ହୁଅ। ବାବୁରେ, କହିଦେମା, ଠିକ ପ୍ରଶ୍ନ ପଚରେଇଛନ୍। ମା ମାନେ ଗୋ ଶୁଣ, କୃଷ୍ଣ ତ ମାଇକେ, ରାଧାଙ୍କୁ ମାଇ ବୋଲୁଛନ୍, ତାଙ୍କର ସାଙ୍ଗେ ଫେର୍ ପିରତି କରୁଛନ୍ କାଁ? ଆକ୍ଚୁଆଲି ସେମାନେ ସତେ ପିରତି କରିଛନ୍ କାଁ? ଶୁଣ। କହ, କହ। ଠିକ ପ୍ରଶ୍ନ କରିଛ। ହଁ। ଯାର ନାମ ମୁଖତି ପସରା, ଯାର ନାମ ମୁଖତି ପସରା, ଯାର ନାମ ମୁଖତି ପସରା, ମୋର ନଗରୀ ହୀରା, ନଗରୀ ହୀରା। ସେ କି କରି, ସେ କି କରି ପାରେ ପରଦାରା? ବାବୁରେ। ଆହା, ବିଚରା ହଉ କି ନାଇଁ ହଉ, ତାର ଦିଲ ସାଫ ଅଛେ। ଆମକୁ ଦଉ କି ନାଇଁ ଦଉ, ବିଚରା ଧର ବୋଲୁଛନ୍। ବାବୁରେ। ଆଗୋ। ଆଗୋ। କହ। ଶୁଣ, ଆରେ ପ୍ରେମ ପାଇଁ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ମରଣ ଗୋ। ହବ ତ ତୋର କାନ୍ଦେ ଆସିଟା। ନାଚି ଦେଖ ତ। ପ୍ରେମ ପାଇଁ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ମରଣ ଗୋ, ପ୍ରେମ ପାଇଁ ମୋ ଜୀବନ। ଆଗୋ, ପ୍ରେମ ଲାଗି କୃଷ୍ଣ ମରି ବି ପାରସନ୍। ହଏ ଗୋ। ଆର୍ ପ୍ରେମ ଲାଗି ଜିଇଁ ବି ପାରବେ। ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା, ମୋର ନଗରୀ ହୀରା, ନଗରୀ ହୀରା। ସେ କି କରିପାରେ ପରଦାରା? ବୁଆ, ବୁଆ ଗୋ ବୁଆ। ବାବୁରେ। ବାବୁରେ, ତୁଇ ପ୍ରଶ୍ନ କାଣା କରୁଛ ଜାଣିଛୁ କା? ଆରେ ମାଇ ବୋଲୁଛ, ଆର୍ ସତେ ପିରତି କରୁଛ। ଶୁଣ। କହ, କହ। ବାବୁରେ, ଯାକୁ କହେ ମହାପ୍ରେମ ଗୋ, ଏ ନୁହେଁ ଶରୀର ମିଲନ ଗୋ, ଏ ନୁହେଁ ଶରୀର ମିଲନ। ଆଗୋ, ହଁ। ଆରେ ଯାହାକେ କୁହାଯାଏସି ମହାପ୍ରେମ। ହଏ ଗୋ। ନୁହେଁ ଶରୀର ମିଲନ। ରାଧା କୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ସତେ କାଏଁ? ତମେ ମା ପରେ ମୂର୍ଖେନ୍ ଦୁତିଏ। ଆରେ ରାଧା କୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ଆଗୋ। ଅଲଗା ଢଙ୍ଗରେ ଥାଇପାରେ। ମତେ କାଁ ବୋଇଲ? ମୂର୍ଖେନ୍। ହଁ, ମୂର୍ଖେନ୍ ଦୁତି। ମୋ ବୁଆ ଗୋ, ମୋର୍ ଶିକ୍ଷିତ ଘରର ପୁଅ। ହଁ? ସବ ତୁମେ ଶିକ୍ଷିତ ଘରର ପୁଅ ବୋଲେ ତୁମେ ଇ ନିଶା ରାତି ତୁମର ମାଇକେ ଅନେଇ ନାଇଁ କରତ। ଇ ବୁଆ? ଓହୋ, ଝନେକର ଘରକେ ଖାଲି ରାତି ଓ ଖରାପ ସମ୍ପର୍କ ଲାଗି ଆଏସନ୍। ନାଇଁ, ନାଇଁ, ଝନେକର ଘରକେ ଖରାପ ସମ୍ପର୍କ ଲାଗି ଆଏସନ୍। ନାଇଁ, ତୁମର ମାଇ ଥାଲେ ବାଢ଼ି ଯାଇଥିବା ଗଲା ପରକ ପରକ ଗିରି। ଆରେ ଯାକୁ କହି ମହାପ୍ରେମ ଗୋ, ଏ ନୁହେଁ ଶରୀର ମିଲନ ଗୋ, ଏ ନୁହେଁ ଶରୀର ମିଲନ। ହେଲେ ରାଧାକୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ମୋର୍ ମାଇ ଘରକେ କାଣା କରିଛେ ଜାନିଛ? କାଁ କରିଛେ ଗୋ? ମୁଇଁ ଅନନ୍ତ ପ୍ରେମ କରିଥିଲି, ସେ ଅନନ୍ତ ପ୍ରେମ ଲାଗି ମୁଇଁ ଡାକିଛେଁ ଗୋ ମା ମାନେ। ଖରାପ କଥା କି ନାଇଁ କି ନାଇଁ ଡାକି? ହଁ, ହଁ। ତମେ, ଆରେ ରାମ ବଳେ ବୁଝ କୃଷ୍ଣ ଲୀଳା। ଆରୋ କିଛି ନାଇଁ, ମାନେ ଖଟି ଗଲା ବେଲେ ତେଲ୍ କିନା ଗୁଟେ ଗୁଟେ ଦେବ। ବାବୁରେ, ଶେଷ ବଳେ ବୁଝ କୃଷ୍ଣ ଲୀଳା। ରାମ ବଳେ ବୁଝ କୃଷ୍ଣ ଲୀଳା, ମୋର ନାଗରି ହୀରା, ନାଗରି ହୀରା। ସେ କି କରି, ସେ କି କରି, ସେ କି କରି ପାରେ ପରଦାରା। ବୁଝଲ କି ନି? ହଁ, ହଁ। ଫେର୍ ଗୁଟେ ପ୍ରଶ୍ନ କରିଛନ୍ ରେ ଭାଇ, ଯେ ଇ ସୃଷ୍ଟିର ଆୟୁଷ କେତେ? କେତେ ଗଲାନ, କେତେ ବାକି ଅଛେ, କେତେ ଚାଲିଛେ, କେନ୍ ପୁରାଣର କଥା? କେତେ ପୃଷ୍ଠାରେ? ଆରେ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ହେ ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଆଗୋ ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ମହାବିଷ୍ଣୁ ପୁରାଣରେ ଯାଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। ଆହା। ମହାବିଷ୍ଣୁ ପୁରାଣକେ ଯିବ। ହୟ ଗୋ। 140 ପୃଷ୍ଠାରେ। ମାମୁ ସକାଳୁ ତେଲ ପୁରା ଫାଡ଼ି କରି ବହିଥିସି। ଆଗୋ, ଆରେ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ମହାବିଷ୍ଣୁ ପୁରାଣରେ ଯାଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। ଏଇ ସୃଷ୍ଟିର ଆୟୁଷ କେତେ? ଆଗୋ! ହଁ, ହଁ। 71 ଗଣ୍ଡା ଯୁଗ ହେଲେ ଗୋ, ଏକ ମନ୍ୱନ୍ତର ହୁଏ ଭଲେ। ହଏ ଗୋ। ଏକ ମନ୍ୱନ୍ତର ହୁଏ ଭଲେ। ଏପରି ଭାବରେ 14 ମନ୍ୱନ୍ତର ଗୋ ଦୂତୀ ସଜନୀ। ସୃଷ୍ଟି ଆୟୁଷ ଲେଖିଲେ। 71 ଗୁଣ୍ଡା ଯୁଗ। ହଏ ଗୋ। ଏକ ମନ୍ୱନ୍ତର ହୁଏ ଭଲେ। ହଁ, ହଁ। ଏପରି ଭାବରେ, ହଁ, 14 ମନ୍ୱନ୍ତର, ହଏ ଗୋ। ସୃଷ୍ଟିର ଆୟୁଷ ଲେଖିଲେ। ସତେ କାଁ? ଏବେ କାଣା ଚାଲିଛେ ଦେଖ। କହ ଗୋ। ଇ ଦୁନିଆରେ ଏବେ କାଣା ଚାଲିଛେ ଜାଣିଛ? କାଣା ଗୋ? ଏବେ ସପ୍ତ ମନ୍ୱନ୍ତର ଦୂତି ଚାଲିଛି ଗୋ ନାରୀବର। ଦୂତି ଚାଲିଛି ଗୋ ନାରୀବର। ଦୁଇ ଭାଗ ହୋଇ ଅଛି ଆୟୁଷ ଗୋ ଦୂତି ସଜନୀ। ଶ୍ରୀରାମ ଯୋଡ଼ିଲେ କର। ବୁଝଲ? ହଏ ଗୋ। ହେନ୍ତା ହେଲେ ଯ ମୋର୍ ମାଇକେ ଆନକେ। ମୁଇଁ ଆନି ନାଇଁ ପାରେନ ପିଲା। ନାଇଁ, ନାଇଁ, ଠିକ୍ କହୁଛନ୍। କହେମି ଏଛେନ୍। ଆରେ ଶୁଣ, ଶୁଣ, ସାଧୁଜନ। ଆଜ୍ଞା, ସେଟା ବୋଲେ କାଣା? ସେ ଆଜ୍ଞା ଅଲଗା କହୁଛନ୍। ଆଜ୍ଞା କହବାର୍ ମାନେ କାଣା ଜାନିଛ? ଏକ୍ଚୁଆଲି ଢୁଲିଆକେ କୃଷ୍ଣ କାଁ ବୋଲସି? ରାଧା ବାଣୀ ଦୂତୀ ତ ମାମୁଁ ବଏଲେ, କୃଷ୍ଣ କାଁ ଯେ ମାମୁଁ ନାଇଁ ବୋଲେ, କେବଳ ସଖା ବୋଲସି? ଆଜ୍ଞା ସେଟା କହୁଛନ୍, ହେଲେ ଆଜ୍ଞା କହବାର୍ ଟିକେ ଗଡ଼ବଡ଼ କରିଦେଇଛନ୍। ହେଲେ ଯାହା ବି ହଉ, ଦାମା କହି, ବାବୁରେ। ଅଡ଼ଗୋ ତ ପଛାର ଖୁନ୍ତେଇ। ଏ ପିଲା। ଆରେ ଶୁଣ ଶୁଣ ସାଧୁଜନ, ଦେଇ କରି ମନ, ଯାହା ଜାଣିଥିବି ଆଜ୍ଞା, କହିବି ବନ। ଏକ୍ଚୁଆଲି ଢୁଲିଆକୁ କୃଷ୍ଣ କାଏଁ ଯେ ମାମୁଁ ନାଇଁ ବୋଲନ୍, ସଖା ବୋଲସନ୍। ଠିକ୍ ପଚରିଛନ୍ ଆଜ୍ଞା। ଏକ ନମ୍ବର। ଇଆଡ଼େ ଦେଖ, ଇଆଡ଼େ ଦେଖ। କାଣା ହେଇଛେ ଦେଖ। ଆରେ ଯେତେବେଲେ ସମୁଦ୍ର ଯେ ମନ୍ଥନ ହୋଇଲା, ସେତେବେଲେ ଅନେକ ଦ୍ରବ୍ୟ ବାହାରି ଯେ ଥିଲା। ବାବୁରେ, ଆରେ ଯେତେବେଳେ ସମୁଦ୍ର ମନ୍ଥନ ହେଲା, ହୀରା, ମୋତି, ମାଣିକ୍ୟ ଇତ୍ୟାଦି, ଇତ୍ୟାଦି, ଇତ୍ୟାଦି। ସେନୁ ଲକ୍ଷ୍ମୀ ବି ଜାତ ହେଲେ। ହଁ, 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 ହଁ। ଯେତେବେଳେ ସେନୁ ଲକ୍ଷ୍ମୀ ବି ଜାତ ହେଲେ, ସେନୁ ଚନ୍ଦ୍ର ବି ବାହାରିଥିଲେ ଏବଂ ଜହ୍ନ ମାମୁଁ ସେ ସମୁଦ୍ରରୁ ଜାତ ହେଲେ। ଯେହେତୁ ଆଜ୍ଞା ଲକ୍ଷ୍ମୀ ବି ଜାତ ହେଇଛନ୍, ସେ ଲକ୍ଷ୍ମୀଙ୍କର ଭାଇ ହେଲେ ଏଇ ଜହ୍ନ ମାମୁଁ। ତ ବିଷ୍ଣୁ ଅବତାରରେ ମୁଇଁ ଲକ୍ଷ୍ମୀଙ୍କୁ ବିହା ହେଇଛେ। ଆପଣ ଟିକେ ଲକ୍ଷ୍ୟ ରଖୁନ୍, ଯେତେବେଳେ ମୁଇଁ ବିଷ୍ଣୁ ଅବତାରରେ ଲକ୍ଷ୍ମୀକୁ ବିବାହ ହେଇଛେ, ମୋର ଦର୍ଶକ ଦର୍ଶିକା, ଆପଣମାନେ ଟିକେ ଲକ୍ଷ୍ୟ ରଖି ବୁଝୁନ୍। ଆରେ ଯେତେବେଳେ ବିଷ୍ଣୁ ରୂପେ ଲକ୍ଷ୍ମୀକୁ ବିବାହ ଯେ କଲି। ଆଜ୍ଞା, ଲକ୍ଷ୍ମୀଙ୍କର ଭାଇକେ କେବଳ ମୁଇଁ ଷ୍ଟେଜରେ ଶଲା ନାଇଁ ବୋଲି ପାରେ ଆଜ୍ଞା, କେବଳ ସଖା ବୋଲସି। ଇଟା ଲକ୍ଷ୍ମୀର ଭାଇ ଆଜ୍ଞା, ଇଏ ସେ ଜହ୍ନ ମାମୁଁ। ଇଟା ସେ ଜହ୍ନ ମାମୁଁ, ସେଥିଲାଗି ଆଜ୍ଞା କୃଷ୍ଣ ସଖା ବୋଲସି, ଆରୁ ରାଧା ବାଣୀ ଦୂତୀ ଇମାନେ ମାମୁଁ ବୋଲସନ୍। ହଁ। ସଖା ବୋଲସନ୍ ଆଜ୍ଞା। ନାଇଁ ଆଜ୍ଞା, ମୁଇଁ କେବଳ ସଖା ବୋଲୁଛେଁ, ଆପଣ ତ ଶୁଣୁଛନ୍। ହେଲା ନି ହେଲା ଆଜ୍ଞା ହୋ, ନ ଧରିବ ଦୋଷ। ଏ ଧନ, ତୁମେ ଆର୍ କମା ଗଲା ନାଇଁ କର, ତୁମେ ଜଲଦି ଯାଅ, ମୋର୍ ମାଇକେ ଆଣିଦିଅ ଖାଲି, ଏତେ ଖାଲି କର। ମୁଇଁ ନାଇଁ ଯାଇପାରେ। ଏ ମା।